ଲକ୍ଷ୍ମୀକେ ଆମେ ସମସ୍ତେ କହେସୁଁ ମା, ସମସ୍ତଙ୍କର ମା। ହେଲେ ସେ ଲକ୍ଷ୍ମୀଙ୍କର ଭାଇ ହଉଛନ୍ ଯେ କି ଆମର ଚନ୍ଦ୍ର କିମ୍ବା ଜହ୍ନ ମାମୁ ବୋଲିକରି ଯାହାକେ ଆମେ ଜାନୁଛୁଁ କିମ୍ବା ମାନୁଛୁଁ। ମାଙ୍କର ଭାଇକେ ଆମେ କାଁ ବୋଲମା ଆଜ୍ଞା? ସମସ୍ତେ ମାମୁ କହେମା। ସେଥିର୍ଲାଗି ଢୁଲିଆକେ ମାମୁ କହେସୁଁ। ଆର୍ ଗୁଟେ ଇନେ ପଦ ଅଛେ, ପୁତୁଲି ନାଚକୁ ସମସ୍ତେ ଦେଖନ୍ତି, ସୂତ୍ରକୁ ନ ଦେଖେ କେହି। ଆର୍ ନଚାଇଲା ବାଲା ଗୁପତେ ନଚାଏ, ଚାଲୁଣି ବେଢ଼ାରେ ରହି। ଆଜ୍ଞା, ଆପଣ ତ ପୂର୍ବ କାଳ ଲୋକଟେ, ମନୁ ବୟୋଜ୍ୟେଷ୍ଠ ହେବେ, ଆପଣଙ୍କୁ ନମସ୍କାର। ହେଲେ ଆଗରୁ ସେ ଘୁଡ଼ା ନାଚ ମାନେ ନଚେଇ ଆଉଥିଲେ ଗାଁ ଗାଁ, ଦେଖିଥିବେ ଆପଣ। ଟିକେ ଆଜ୍ଞା ଉତ୍ତର କହୁଛେ, ଶୁଣୁନ୍ ତ, ପ୍ରଶ୍ନ ତ ପଚରେଇଛନ୍। ହଁ, ଆର୍ କାଣା? ଠିକ୍ ଅଛେ ଆଜ୍ଞା, ହରିବୋଲ ବି ଦେଇଦେମି। ଶୁଣୁନ୍, ଆଗରୁ ସେ ଘୁଡ଼ା ନାଚ ମାନେ ନଚେଇ ଆଉଥିଲେ ଗାଁ ଗାଁ ଆଜ୍ଞା, ଆପଣ ଜାନିଥିବେ। ହେନ୍ତା ଯେନ୍ତା ସେ ସୂତାକେ ଧରିକରି ସୂତ୍ରଧର ଯେନ୍ତା ହଲାସି, ସେ ଘୁଡ଼ା ହେନ୍ତା ମୁଡ଼କେ ହେନ୍ତା ହେନ୍ତା କରି ହେନ୍ତା ନାଚୁଥିସି। ହେନ୍ତା କଥା ଆଜ୍ଞା, ଢୁଲିଆ ଯେନ୍ତା ବଜାବା, ଆମେ ହେନ୍ତା ନାଚମୁ, ସେନ୍ତା ପ୍ରକାର ବି। ଏବଂ ଲକ୍ଷ୍ମୀଙ୍କର ହଉଛନ୍ ଭାଇ ଯିଏ କି ଚନ୍ଦ୍ର। ସେନୁ ଚନ୍ଦ୍ର ଯେହେତୁ ବାହାରିଲେ, ଶିବ ତାଙ୍କର ମସ୍ତକରେ ଧାରଣ କରିଥିଲେ। ସେଇ ଚନ୍ଦ୍ର ହଉଛନ୍ ଲକ୍ଷ୍ମୀଙ୍କର ଭାଇ। ହେନ୍ତା ମାଙ୍କର ଭାଇକେ ଆମେ କାଁ ବୋଲମା? ମାମୁ କହେସୁଁ ଆଜ୍ଞା। ସେଥିର୍ଲାଗି ଆମେ ଢୁଲିଆକେ ମାମୁ କହେସୁଁ। ଏବଂ କୃଷ୍ଣ କାଁ ହେଲେ ଯେ ନାଇଁ କହନ୍ ମାମୁ ବୋଲିକରି? ଯେତେବେଲେ କୃଷ୍ଣ ଏବଂ ଅର୍ଜୁନ ସଖା ସଖା, ଯେତେବେଲେ ଅର୍ଜୁନଙ୍କର ରଥ ବାହୁଡ଼ା କରିଥିଲେ, ସେଇ କୃଷ୍ଣ ସୂତ୍ରଧର ହେଇକରି ତାଙ୍କର ରଥକେ ସେମାନେ ସମ୍ଭାଳୁଥିଲେ, କିମ୍ବା ସେମାନେ ଦୁହେଁ ଜଣ ସଖା ସଖା। ସେଥିର୍ଲାଗି କୃଷ୍ଣ ସଲା ବରସଲା ବି ହେସନ୍ ଦୁହି ଜଣ, ବାକି ଷ୍ଟେଜରେ ସଲା ନାଇଁ ବୋଲନ୍ ଆଜ୍ଞା, ସଖା କହେସନ୍ ଏଥିର୍ଲାଗି। ଇହାଦେ ବୁଝଲେ ତ ଆଜ୍ଞା? ମୁଁ କହିଲେ, ଆର୍ ତମକୁ ଦେଖିକରି ମତେ ବଡ଼ା ଡର ଲାଗୁଛେ। ଆର୍ କାଁ ହେଲା ଆଇଛ ଯେ? ସତେ ଲୋ, ମତେ ବଡ଼ା ଡର ଲାଗୁଛେ, ଏତ୍କି ରାତି କେଭେ ନାଇଁ କି କାଲେ ନାଇଁ ଆସିଛ ଯେ? ଏ ମାମୁଁ, କାହିଁ ଯାଏସି ରେ ମା, ସୁନିଆ ଗୋ ମରଣ ହରିଆ। ନା ଲୋ, କାହିଁ ଆଇଛେ ଯେ ତୁମେ ନାଇଁ ଜାନବା? ନାଇଁ ଲୋ। ହେ, ତମ ନନୀ ପରା କେନ୍ତା କେନ୍ତା ହେଇଛନ୍? ଆମର୍ ନନୀ କେନ୍ତା କେନ୍ତା ବୋଇଲେ, ଭଲ୍ ହେଲେ ନ ଆଗୁ କାଣା କାଣା ଯେ ହେଇଥିଲେ ଭାଇ। ଦି ପା ପରେ ନସିଥିଲା। ନାଇଁ ଲୋ, ଭଲ୍ ହେଲେ ନ। ହେଟା ତ ସୁର ପାଇଥିନୁ ଯେନ୍ତା ତେତେ ଲାମ୍ବୁ ଲାଚାର ଚଟିଲି ଟିକେ ଧରିକିରି ଆଇଛୁ ଆମେ ଦୁହି ଲୁକ। କାଁ କରବା ଲାଗି ଲୋ? ଚଟାବାର ଲାଗି। କାଁ ହେବା ଯେ? ଟୁଣମୁଡ ପର୍ଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। କାଲ ମୁହାଁ ମୁଇଁ ତ କହିନି। ଆର୍ କେନ୍ତା ଫେର୍ ହେନ୍ତା ହେବ ବସ ତୁମେ? ସତେ କେଁ? ଟିକେ ଥେପା ଥେପି ଟିକେ ନାଇଁ କରେ। ଡର ନାଇଁ କରେ। ଯେ ମକର ଲୋ। ଉଏ, ଉଏ। ମାମୁଁ ଗୋ। ମକର ଘର ହଁ କରବେ କି ନାଇଁ ବୋଲଛେ, ଯେନ୍ଥି ଲାଗି ଆଇଛୁ। ହେଲେ ମକର ଲୋ। ଉଏ, ଉଏ। ସେଇ ଆମର ଲାଜେ ହଉଛନ୍ କେନ୍ ନା କହେବାର୍ ଲାଗି। ହେଲେ ନନୀ ଲୋ, କେନେ ଅଛ ଯେ ଆସ, ଇ ମକର ବଡ଼ା କଥା ମାନେ କହୁଛନ୍ ଆଜି ଆସିକରି। ହେଲେ ଗୁଟେ କଥା ଲୋ ମକର, ଶୁନ ନ। ମତେ ନନୀ ବୋଲତେଲ ବୋଲି ମୁଇଁ ଓ କରିଥିଲି ନ ଦେଖ ତ। ତମକୁ କେନ୍ତା କରି ବଲତି? ସେ ବେଲର କଥା ହେତାଲେ ନନୀ ନାଇଁ ବୋଲା। କେନ୍ ବେଲର କଥା? ଛୁଆ ଛୁଆ ବେଲା ମକର ନାଇଁ ବସିଥାଇ। ହଁ, ତମକୁ ନନୀ ବୋଇଲେ ବି ଚଲବା। ଯେ ଗୁଟେ କଥା ଶୁନ ନ। କାଣା? ସେଇ ଆଜ୍ଞା ଆସି କିଛି ଟଙ୍କା ପ୍ରଦାନ କରିଛନ୍। ସେଇ ଆଜ୍ଞାଙ୍କର ବି ମନସ୍କାମନା ପୂର୍ଣ୍ଣ ହଉ, କିମ୍ବା ତାଙ୍କର ପୁଅ ଯିଏ କି ସେ ଆମର ଦାଦା ଗୁଟେ ବି, ସେ ଆଜ୍ଞା ତାଙ୍କର ଚାଲିଛେ, କିଛି କାର୍ଯ୍ୟକ୍ରମ ଚାଲିଛେ ତାଙ୍କର, ସେଥିରେ ସକ୍ସେସ୍ ହଉନ୍ କିମ୍ବା ସେଇ ଭଗବାନ ତାଙ୍କୁ ଆଶୀର୍ବାଦ କରନ୍ତୁ, ସେଇ ଶାନ୍ତାନୁଙ୍କର ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କୁମାର। ହରି ବୋଲ। ଭଗବାନ ତାଙ୍କର